ଚାଲୁନ୍ ଆଜି ବନାମା ଆମର୍ ଓଡ଼ିଶାର ଫେମସ୍ ପୁରୀ ପ୍ରସିଦ୍ଧ ରସଗୁଲା। ପହେଲା ତ ଗୁରସ୍ 2 ଲିଟରକେ ଫୁଟେଇ ଦେସି ହେଁ, ଆର୍ ଭିନେଗାର ଟିକେ ଦେଇଦେସି ଛିଡ଼ିବାର୍ ଲାଗି ଗୁରସ୍। ଲେମ୍ବୁ ଦେଲେ ବି ହେସି, ତମର୍ ପାଖେ ଯେନ୍ଟା ଅଛି ସେଟା ଦେବ। ଦେଖ, ଭଲସେ ଏଇଟା ଛିଡ଼ି ଗଲା। ତାପରେ ଏଟାକେ ଛାନି ଦେସି ଆର୍ ଥଣ୍ଡା ପାନିରେ ଟିକେ ଧୁଇ ଦେସି, ଖଟା ନାଇଁ ଲାଗ୍ବା ବୋଲି। ତାପରେ ଏଟାକେ ଘୁରେଇ କରି ରଖିଦେସି ହେମଦସ୍ତା ଲଦି ଦେଇକିନା। ତାପରେ ଶିରା ବନାବା ଲାଗି ଗିନେ ଚିନି, ଚାର୍ ଗିନା ପାଏନ୍, ଚାରଟା ଇଲାଚି ଦେଇକରି ଟପକେଇ ଦେସି। ତାପରେ ଅଧା ଘଣ୍ଟା ହେଲା ପରେ ଏଟାକେ ଆନସି ଆର୍ ଭଲସେ ଚିଟକି ଦେଇକରି ହାତେ ଏନ୍ତା କରି ରେତି ଦେସି। କାଁ ହେଲା ବେଲେ ଭଲସେ ନି ରେତିଲେ ରସଗୁଲା ଫାଟି ଯାଏସି। ତାପରେ ଏଟା ଲଡୁ ବନେଇ ଦେସି ଆର୍ ଶିରାରେ ଗୁଟେ ଗୁଟେ କରି ସବୁକେ ପକେଇ ଦେସି ଆର୍ ଢାପି ଦେଇକରି ହାଇ ଫ୍ଲେମ୍ରେ ଅଧା ଘଣ୍ଟା ଲାଗି ସିଝେଇ ଦେସି। ଦେଖ, ଅଧା ଘଣ୍ଟା ହେଲା ପରେ କେନ୍ତା ଦିଶଛେ। ତାପରେ ଏଟା ଗ୍ୟାସ୍ ବନ୍ଦ କରିଦେସି ଆର୍ ବାହାରେ ଘଣ୍ଟେରୁ 2 ଘଣ୍ଟା ତକ୍ ଛାଡ଼ି ଦେଇକରି ଥଣ୍ଡା କରିଦେସି। ଥଣ୍ଡା ହେଲା ପରେ ଦେଖିପାରୁଥିବ କେନ୍ତା ଦିଶଛେ, ହାତେ ଏଇଟା ଧରିଛେ, ଏନ୍ତା ରସ୍ ବି ଭରି ହେଇକରି କେତେ ସଫ୍ଟ ହେଇଯାଇଛେ ଆଉ ସ୍ମୁଥ୍। ଦେଖ, ପୁରା ମାର୍କେଟରୁ ଆନଲା ଏନ୍ତା ଦିଶଛେ ନା? ତ କମେଣ୍ଟ କରବ କେନ୍ତା ଲାଗଲା ଯେ। ବାଏ ବାଏ।